ताली बजाए, दिल धड़काए, सीटी बजाए, बीच सड़क पर नखरे दिखाए, सारे ओ करके इशारे, ओ लड़की, ओ लड़की, ओ लड़की आंख मारे, आंख मारे, ओ लड़की आंख मारे, आंख मारे, ओ लड़की आंख मारे। ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ମା ସମଲେଇଙ୍କର ଦୟାରୁ ସମସ୍ତେ ଭଲ୍ ଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ, ଆର୍ ମୁଇଁ ବି ଭଲ୍ ହେଇକରି ଅଛେଁ। ଆଜିର ତାରିଖ ହେଇଗଲାନ, ଆଜିରକା 26 ତାରିଖ, 11 ମାସ, 2022, ଆରୁ ଦିନ ଆଜିରକା ଶନିବାର। ଦେଖୁନ୍, ଇଟା କେନେ ମୁଇଁ ଇନୁ ସର୍ଟ ଭିଡ଼ିଓ ବନାସି। ଦେଖୁନ୍, ହେନ ଟିକେ ଛିନା ଥିସି ତ କିଏ ଇ ବେରାଡ଼କେ ଆସନ୍ ଯନ୍ ନାଇଁ ବେଲେ କିନି ମୁଇଁ ଇନୁ ସର୍ଟ ଭିଡ଼ିଓ ବନାସି। ଇହାଦେ କିନି ଟାଇମ୍ ହେଇଗଲାନ 10:30, ଆରୁ ମୁଇଁ ପହିଲା ସର୍ଟ ଭିଡ଼ିଓ ବନାଲି ଦୁଇ ଚାରିଟା, ଦେଖି ପକାବେ, ମୁଇଁ ଅପଲୋଡ଼ କଲି ନା। ଆର୍ ତାପରେ କିନି ଦେଖୁନ୍, ମୁଇଁ ଇହାଦେ କିନି ରନ୍ଧା ବଢ଼ା କରି ଯିମି। ହେ ବାରି ଆଡ଼େ ଏକା ସର୍ଟ ଭିଡ଼ିଓ ବନାସି ମୁଇଁ। ଚାଲୁନ୍ ଫେର୍ ଦେଖମା ମୋର୍ ଡେଲି ଲାଇଫଷ୍ଟାଇଲଟା। ମୁଇଁ ସବୁଦିନ ଦେଖେଇ ନାଇଁ ପାରବାର୍, ସେଥିର୍ ଲାଗି ମୁଇଁ ଆପଣମାନଙ୍କୁ କ୍ଷମା ମାଗୁଛେଁ। ଦେଖାମେ ବଲଛେ ହେଲେ କାଁ କର୍ମା କହୁନ୍, ମୋର୍ ମୋବାଇଲ୍ ଥି ଡାଟା ଘାଏକେ ସରି ଯାଉଛେ, ସତ୍ କଥା କହେମେ ବେଲେ। ହେଥିର୍ ଲାଗି ବୋଲି କରି କିନି ଭିଡ଼ିଓ ବନେଇଥିସି, ଅପଲୋଡ଼ କରି ନାଇଁ ପାରେ, ଡାଟା ସରିଯିବାର୍ ଲାଗି ବୋଲି କରି। ଫିର୍ ବି ଆଜିରକା 50% ଡାଟା ମୁଇଁ ବାକି ରଖିଛେଁ, ନାଇଁ ଖତମ୍ କରି। ସର୍ଟ ଭିଡ଼ିଓ ଥି କିନି 50% ସରିଗଲାନ। 50% ଡାଟା ରଖିଛେଁ, ଯେନ୍ଟା କି ମୁଇଁ କିନି ଲଙ୍ଗ୍ ଭିଡ଼ିଓ, ମୋର୍ ଡେଲି ଲାଇଫଷ୍ଟାଇଲଟା ମୁଇଁ ଆଜିରକା ଆପଣମାନଙ୍କୁ ଦେଖାମି, କାଣା କରମି, କାଣା ରାନ୍ଧମି ଯେ। ତ ଚାଲୁନ୍ ଫେର୍ ମୁଇଁ ରନ୍ଧା ବଢ଼ା କରି ଯାଏସି। ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ରହିଥିବେ। ଭିଡ଼ିଓଟା ଭଲ୍ ଲାଗଲେ please please like, share, subscribe କରିଦେବେ ଆର୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଏ ମା, ଖୁସି ନାଇଁ ଦୌଡ଼ୁ। ଦେଖ, ଇଟା ଖୁସିକେ କେତେ ଚଣ୍ଡି ହଉଛେ, କଥା ନାଇଁ ମାନବାର୍। ଦେଖୁନ୍, ଇହାଦେ କିନି ଟାଇମ୍ ହେଇଗଲାନ, 11:30 ପାଖାପାଖି ହେଇଗଲାନ। ଆରୁ ହଁ, 11:30 ହେଇଗଲାନ। ମୁଇଁ ରନ୍ଧା ବଢ଼ାଟା ନୁଇଁ କରିତାଲି, ତ ରନ୍ଧା ବଢ଼ା ଟିକେ କରସି, ତାପରେ ଫେର୍ କିନି କାକଡ଼ା ଦେଖାମି ଲେନ। କାଣା ଗୋ? ଘିନୁଛ କି ବିକୁଛ? ଘିନୁଛ? ଆର୍ ଇଟା ଫେର୍ ମୁଇଁ ଘରକେ ଆସ୍ଲିନ। ହେ ଦେ ବୁଢ଼ୀ ମା କାଣା ତୁନ୍ ଶାଗ୍ କାଟୁଛେ। ଇଟା ଦେଖ। ଚଉଲ୍ ବିକବା କେଁ ବୋଲୁଛେ। ମୁଇଁ ଇହାଦେ ଇଟା ତୁନ୍ ଶାଗ୍ ଘିନି ଯାଉଛେଁ। ପାତଲ୍ଘଣ୍ଟା, ଟମାଟର୍ କାଁ କାଣା ଆନମି, ସେଥିର୍ ଲାଗି ବୋଲିକରି କୁଚିନି ନିକି ଯାଉଛେଁ। ଦିଅ ଗୋ, କାଣା ଅଛେ? ବନ୍ଧାକୋବି ଆନିଥିଲ? ଟଲା ଧରିକ ଯିମି। ଦିଅ, ଦିଅ, ନେଇ ନେସି ଦିଅ। ହଁ, କହିଥିମି, ଆନି ନେମି। ଚାଲୁନ୍ ଫେର୍ ଦେଖାମି ମୁଇଁ କେନ୍ କେ ଇଟା ଡଲା ଧରି କରି ତୁନ୍ ଶାଗ୍ ଘିନି ଯାଉଛେଁ ଯେ ଆପଣମାନଙ୍କୁ। ଚାଲୁନ୍ ଫେର୍ ଦେଖାସି। ଆମର୍ ଚୁଲୁ ଦେଖ, ତାକର୍ କିନି ପାର୍ସଲ କାଣା ଆଇଛେ ଯେ ସେଟାକେ ନେଇଯାଇଛନ୍ ସେମାନେ। ଯା ଡାକବ ଏ ଖୁସି। କାହିଁ ଗଲ? ଡା। ମୁଇଁ ଇଟା କିନି ତୁନ୍ ଶାଗ୍ ଘିନି ପଲେଇ ଆସ୍ଲିନ। ଯେନ୍ ମାନେ ବିକସନ୍ ତାକର୍ ଘରକେ ଟିକେ ବସିର। କାହିଁ ଗଲେ ତମର ମା? ଇଟା ଦେଖ ତାକର ବାରିଆଡ଼। ସେମାନେ ଟୁପଲି ପଠେଇଲେ ତମର ଇଟା। 20 କେଜି। ହଁ, 19 ଲେଖା। ଏତ୍କି ବିକି ଆନଲି। ଦେଖୁନ୍ କେତେ ତୁନ୍ ଶାଗ୍ ଅଛେ ଯେ କାଣା କାଣା ନେମି ଯେ ଫେର୍ ମୁଇଁ ଦେଖୁଛେଁ। ବନ୍ଧାକୋବି ଫୁଲକୋବି ନେତି ବେଲେ ଭଲ୍ ହେତା ବୋଲୁଛେଁ। ଦେଖୁନ୍, ଇଟା କିନି ମୁଇଁ ତୁନ୍ ଶାଗ୍ ଘିନି କରି ଆସିଗଲିନ ତାକର୍ ଘରୁ ଏକା। ଲୋଡ଼ା ନାହିଁ ରାଣୀ ସୁଖ ରାଜାର ଆଶା, ଝାଟି ମାଟି କୁଡ଼ିଆରେ ତୋ ହାତ ପରସ। ମୋ ଅଭିଳାଷ ଆଜି କଲା ମତେ ଶେଷ, ଲୁହ ଦରିଆରେ ବୁଡ଼ି ଗଲା ମୋ ସର୍ବସ୍ୱ। କହିଦେବୁ ଯଦି କେବେ ମୋ ହୃଦୟ ହୀନ। ଧନ ତୋରି। ଏଇଟା ରାନ୍ଧିଛେ ବନ୍ଧାକୋବିର ତରକାରୀ, ଯେନ୍ଟା କି ଆଲୁ, ବାଇଗଣ ଆରୁ ବନ୍ଧା। ଆରୁ ଇଟା ଦେଖ, ଇଟା କିନି, ହଁ, ଭେଣ୍ଡି ଝୋଲ୍। ଆରୁ ଇଟା ଫେର୍ ନାଇଁ ହେବାର୍ ତାଲି ହେବା, ଖାଇ ବସଲା ନ କହୁନ୍ ତ। କୁନ୍ଦୁରୁ ଭଜା। ଏଟା ଥିଲା ଆଜିର ଭିଡିଓ। ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆର୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆର୍ କିଛି ଆଗକେ ନାଇଁ ଦେଖେନ, ଭିଡିଓଟା ବେଶୀ ଲମ୍ବା ହେଇଯିବା, ତ ଇନ ଭିଡିଓଟାକେ ମୁଇଁ ଏଣ୍ଡ କଲି। ସମକୁ ଫେର୍ ଥରେ ମୋର୍ ଜୁହାର।